ଅଣ୍ଡା ତରକାରୀ ବହୁତ ଥର ଆପଣ ବନେଇକରି ଖାଇଥିବେ, କିନ୍ତୁ ଆଜି ମୁଇଁ ଆପଣକେ ପୁରା ଅଲଗା ତରିକାରେ ବତାବି। ଆପଣ ଇଟାକେ ଭାତ ସାଙ୍ଗେ ଖାଇବେ କି ରୁଟି ସାଙ୍ଗେ କି ପୁଡ଼ି ସାଙ୍ଗେ, ବହୁତ ଟେଷ୍ଟି ଲାଗ୍ବା। ପୁରା ୟୁନିକ୍ ତରିକାରେ ମୁଇଁ ଆପଣକେ ବତାବି। ସବୁବେଲେ ଯଦି ଗୋଟେ ପ୍ରକାର ଅଣ୍ଡା ତରକାରୀ ଖାଇକରି ଯଦି ବୋର୍ ହେଇଗଲେନ, ଥରେ ଇ ପ୍ରକାର ଆପଣ ଘରେ ଟ୍ରାଏ କରୁନ୍, ଦେଖବେ ବହୁତ ବଢ଼ିଆ ଲାଗ୍ବା। ତ ଭିଡିଓ ଆମେ ଶୁରୁ କର୍ମା। ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କେ ଅନେକ ଅନେକ ସ୍ୱାଗତ। ତ ମୁଇଁ ଇନେ ଗ୍ୟାସ୍ରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇ ଗରମ ହେଇଗଲାନ, ସେଥିରେ 2 ବଡ଼ ଚାମଚ ଆମେ ସୋରଷୋ ତେଲ ଏଡ଼୍ କର୍ମା। ସୋରଷୋ ତେଲ ଯେତେବେଲେ ପୁରାପୁରି ଗରମ ହେଇଯିବା, ସେଥିରେ ଆମେ ଏଡ଼୍ କର୍ମା ସିଝା ଅଣ୍ଡା। 5 ମିନିଟ୍ ଯାଏ ଅଣ୍ଡାକେ ସିଝେଇ ଦେଇଥିଲି ଆଉ ତାର୍ ଉପରେ ମୁଇଁ କଟ୍ ଲଗେଇ ଦେଇଛେଁ। ତ ଦେଖିପାରୁଥିବେ, ମୁଇଁ ତାର୍ ଉପରେ ତିନଟା କଟ୍ ଲଗେଇଛେଁ, ଆପଣ ଗୋଟେ ବି କଟ୍ ଲଗେଇ ପାରବେ। ଯେତେବେଲେ ସୋରଷୋ ତେଲ ପୁରାପୁରି ଗରମ ହେଇଯିବା, ଆମେ ଅଣ୍ଡା ଗୁଡ଼ାକେ ସେଥିରେ ଏଡ଼୍ କରିଦେମା ଆଉ ମିଡ଼ିୟମ୍ ଆଞ୍ଚରେ ଆମେ ଅଣ୍ଡାକେ ଫ୍ରାଏ କର୍ମା। ତ ଟିକେ ହାଲକା ଲାଲ ହେବାର ଯାଏ ଅଣ୍ଡାକେ ଫ୍ରାଏ କରବେ, ପୁରା ଲାଲ ହେବାର ଲାଗି ନି ଦେବେ। ଅଣ୍ଡାକେ କେବେ ବି ପୁରା ଲାଲ ହେବାର ଯାଏ ନି ଫ୍ରାଏ କରବେ। ଆଉ ସେଥିରେ କଲର୍ ମର୍ଚି ପାଉଡ଼ର ଦେଇଦେବେ, କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର ଆଉ ହଳଦୀ ପାଉଡ଼ର ଅଧା ଚାମଚ ଦେଇକରି ତାକେ ଭଲ୍ କରି ଭାଜବେ। ଆମେ ଯଦି ହଳଦୀ ପାଉଡ଼ର ଆଉ କାଶ୍ମୀରୀ ରେଡ଼୍ ଚିଲି ପାଉଡ଼ରଟା ଏବେ ଦେମା, ତ ଅଣ୍ଡାର କଲର୍ଟା ବି ବହୁତ ବଢ଼ିଆ ଆଏସି। ଆଉ ଇନେ ଅଣ୍ଡା ଆମର୍ ଭାଜି ହେଇଯାଇଛେ, ଏବେ ମୁଇଁ ପ୍ଲେଟ୍ରେ ବାହାର କରିଦେବି। ଆଉ ସେଇ ତେଲରେ ମୁଇଁ ଜିରା ଅଧା ଚାମଚ ଏଡ଼୍ କରବି। ତ ଅଣ୍ଡାକେ ସାଇଡ଼୍ କରି କରି ଇନେ ଜିରା ଅଧା ଚାମଚ ମୁଇଁ ଏଡ଼୍ କରୁଛେଁ। ଦୁଇଟା ତେଜ୍ ପତର ଏଡ଼୍ କରିଦେବି ଆଉ ଦୁଇଟା ବଡ଼ ସାଇଜ୍ର ପିଆଜ, ତାକେ ଲମ୍ବା ସାଇଜ୍ରେ ମୁଇଁ କାଟି ଦେଇଛେଁ ପତଲା ପତଲା କରି, ସେଟାକେ ଆମେ ଦେଇକରି ଭଲ୍ କରି ଟିକେ ଭାଜିଦେମା। ଟିକେ ଯେତେବେଲେ ହାଲକା ଲାଲ ହେଇଯିବା, ଆମେ ସେଥିରେ ଏଡ଼୍ କର୍ମା କଞ୍ଚା ଲଙ୍କା ଦୁଇଟା। ତ କଞ୍ଚା ଲଙ୍କାକେ ମଝିରୁ ମୁଇଁ ଟିକେ ଚିରି ଦେଇଥିଲି ଆଉ ସେଟା ଦେଇକରି ଆମେ ଭଲ୍ କରି ଟିକେ ଲାଲ ହେବାର୍ ଯାଏ ଆମେ ତାକେ ଭାଜ୍ମା। ତ ଇନେ ଦେଖୁଥିବେ, ଆମର୍ ପିଆଜ ବି କଲର୍ ଚେଞ୍ଜ ହେଇଗଲାନ। ଏବେ ଆମେ ଏଥିରେ ଏଡ଼୍ କର୍ମା ଟମାଟର। ତ ଗୋଟେ ଟମାଟରେ ଲମ୍ବା ଲମ୍ବା ସାଇଜ୍ରେ ମୁଇଁ କାଟି ଦେଇଛେଁ ଆଉ ଏବେ ତାକେ ଟିକେ ହାଲକା ଭାଜିଦେବି। ଭାଜି ହେଲା ବାଦ ଆମେ ଏଥିରେ ଏବେ ଏଡ଼୍ କର୍ମା ନୁନ୍। ତ ଇନେ ଦେଖୁଥିବେ, ଟିକେ ଭାଜି ହେଇଯାଇଛେ। ଏବେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ତ ଆପଣଙ୍କର ଅଣ୍ଡା ଯେତ୍କିଟା ନେଇଥିବେ, ସେଇ କ୍ୱାଣ୍ଟିଟିରେ ଆପଣ ନୁନ୍ଟାକେ ଏଡ଼୍ କରିଦେବେ। ତ ଆମେ ଯେତେବେଲେ ନୁନ୍ଟା ଏଡ଼୍ କରସୁଁ, ତ ଟମାଟରଟା ବି ଆରାମସେ ସିଝି ଯିସି। ତ ଟମାଟର ଯେତେବେଲେ ଦେବେ, ତ ନୁନ୍କେ ବି ଏଡ଼୍ କରିଦେବେ। ଏବେ ଏଥିରେ ଅଧା ଚାମଚ ଆମେ ହଳଦୀ ପାଉଡ଼ର ଦେମା, କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର ଅଧା ଚାମଚ ଦେମା, ଧନିଆ ପାଉଡ଼ର ଅଧା ଚାମଚ, ଜିରା ପାଉଡ଼ର ଅଧା ଚାମଚ ଦେଇକରି ଆମେ ତାକେ ଭଲ୍ କରି ଟିକେ ଭାଜି ଦେମା। ଯେତେବେଲେ ବି ଆପଣ ପାଉଡ଼ର ମସଲାଟା ଦେବେ, ତ ଗ୍ୟାସ୍ର ଆଞ୍ଚଟାକେ ଆପଣ ଲୋ ରଖିଦେବେ ଆଉ ଆପଣ ମସଲାଟାକେ ଭାଜିବେ। ପାଉଡ଼ର ମସଲାଟା କିଛି ସେକେଣ୍ଡ ଭାଜଲା ବାଦ ମୁଇଁ ଇନେ ଏଡ଼୍ କରୁଛେଁ ଅଦା ଲେସୁନର ପେଷ୍ଟ 2 ଚାମଚ। ଅଦା ଲେସୁନର ପେଷ୍ଟକେ ଆମେ 4ରୁ 5 ମିନିଟ୍ ଯାଏ ତାକେ ଭଲ୍ କରି ଭାଜମା, ଯେତେବେଲେ ଯାଏ ତାର୍ କଞ୍ଚା ସ୍ମେଲ୍ ନି ଯିବା। ତ ମୁଇଁ ଇନେ ଦେଖୁଥିବେ, ମୁଇଁ ଭାଜି ଦଉଛେଁ ମସଲାଟାକେ, ଆଉ ଇନେ 4ରୁ 5 ମିନିଟ୍ ହେଇଗଲା। ଏବେ ମୁଇଁ 2ରୁ 3 ଚାମଚ ମୁଇଁ ପାନି ଏଡ଼୍ କରିଦେବି, କାଏଁଯେ କି ଆମର୍ ମସଲା ନହେଲେ ଜଲିଯିବା। ତ ପାନି ଏଡ଼୍ କରି କରି ମୁଇଁ ଭଲ୍ କରି ଟିକେ ମିଲେଇ ଦେବି। ମିଲେଇ କରି ଆମେ କଭର୍ କରିଦେମା। କଭର୍ କରି କରି 3ରୁ 4 ମିନିଟ୍ ତାକେ ଆଉ ଟିକେ ଭାଜମା। ତ ଇନେ ଦେଖୁଥିବେ, ଭଲ୍ କରି ମିଲେଇ ଦେଇଛେଁ, ଏବେ ଆମେ କଭର୍ କରିଦେମା। ତ 2ରୁ 3 ମିନିଟ୍ ମୁଇଁ ତାକେ ବସେଇଦେବି ଗ୍ୟାସ୍ରେ। ଆଉ ଇଆଡ଼େ ଦେଖୁଥିବେ, ଅଣ୍ଡା ଯେନ୍ ଭାଜି କରି ରଖିଥିଲି, ସେଥିରେ 2 ଚାମଚ ମୁଇଁ ଦହି ଏଡ଼୍ କରବି। ଖଟା ଦହି ମୁଇଁ ୟୁଜ୍ ନି କରି, ଖଟା ଦହି ୟୁଜ୍ ନି କରବେ, ନହେଲେ ଟେଷ୍ଟ ବେକାର ହେଇଯିବା। ନର୍ମାଲ୍ ଦହି ୟୁଜ୍ କରବେ। ତ ମୁଇଁ ଦହି ଦେଇକରି ଇନେ ଭଲ୍ କରି ମିଶେଇ ଦେବି ଅଣ୍ଡା ସାଙ୍ଗେ। ଆଉ ଇ ଟାଇପ୍ର ଆପଣ ଯଦି ରାନ୍ଧବେ ଆମର୍ ଅଣ୍ଡା ତରକାରୀ, ତ ବହୁତ ବଢ଼ିଆ ଲାଗ୍ସି, ଆପଣ ଥରେ ଟ୍ରାଏ କରବେ। ତ ଦେଖୁଥିବେ, ଇନେ ମୁଇଁ ଭଲ୍ କରି ମିଲେଇ ଦଉଛେଁ। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଆଉ ଇନେ ଦେଖୁଥିବେ, ମୁଇଁ ଭଲ୍ କରି ମିଲେଇ ଦେଇଛେଁ, ସାଇଡ଼୍ରେ ରଖିଦେମା। ଆଉ ଇଆଡ଼େ ଦେଖୁଥିବେ, ଆମର୍ ମସଲାର କଲର୍ ଦେଖିପାରୁଥିବେ, ବହୁତ ବଢ଼ିଆ ଆସିଛେ। ଏବେ ଆମେ ମସଲାଟାକେ ଭଲ୍ କରି ଟିକେ ଗୁଲେଇ ଦେମା। ଆଉ ଦେଖୁଥିବେ, ସବୁ ସ୍ମୁଥ୍ ହେଇଯାଇଛେ। ଆମର୍ ପିଆଜ ବି ଯେନ୍ ଦେଇଥିଲା, ସେଟା ବି ସ୍ମୁଥ୍ ହେଇଯାଇଛେ। ଆଉ ଇଟା ପୁରାପୁରି ଭାଜି ହେଇଗଲାନ ମସଲାଟା। ଏବେ ଆମେ ଯେନ୍ ଅଣ୍ଡା ମିଲେଇ କରି ରଖିଥିଲା ଦହି ସାଙ୍ଗେ, ସେଟା ଇନେ ଏଡ଼୍ କରିଦେମା। ତ ମୁଇଁ ଅଣ୍ଡାଟାକେ ଏଡ଼୍ କରିଦଉଛେଁ। ଏବେ ଆମେ ଯେନ୍ ଜାଗାରେ ଅଣ୍ଡାଟାକେ ଗଲେଇଥିଲା, ସେଥି ଅଧା କପ୍ ପାନି ଏଡ଼୍ କରିଦେମା, ଭଲ୍ କରି ମିଲେଇ ଦେମା ଆଉ ଏଥିରେ ଏଡ଼୍ କରିଦେମା। କାଏଁଯେ କି ଯେତେବେଲେ ଆମର୍ ମସଲାଟା ଗରମ ଥିସି ଆଉ ଦହିଟା ଆମେ ଏଡ଼୍ କର୍ମା, ତ ଦହି ଫାଟିଯିସି। ତ ଆପଣ ଥଣ୍ଡା ପାନି ହିଁ ୟୁଜ୍ କରବେ। ଇନେ ଥଣ୍ଡା ପାନି ଦେଇକରି ମୁଇଁ ଗୋଲେଇ କରି ମସଲାରେ ଦେଇ ଦେଇଛେଁ। ଆଉ ଏବେ ଭଲ୍ କରି ମିକ୍ସ କରିଦେବି। ଆଉ ଗ୍ୟାସ୍‌ର ଫ୍ଲେମ୍‌ଟାକେ ଆପଣ ଲୋ ରଖିଦେବେ। ଯେତେବେଲେ ବି ଆପଣ ଦହିଟାକେ ଆଡ଼୍ କରବେ, ତ ଗ୍ୟାସ୍‌ର ଫ୍ଲେମ୍‌ଟାକେ ଆପଣ ଲୋରେ ରଖିଦେବେ। ଆଉ ଇନେ ଯେତେବେଲେ ମିକ୍ସ କରିଦେଇଛେଁ, ସେତେବେଲେ ଆମେ ଇନେ ମିଟ୍ ମସଲା ପାଉଡ଼ର 1 ଚାମୁଚ ଆମେ ଆଡ଼୍ କରିଦେମା ଆଉ ଭଲ୍ କରି ମିଲେଇଦେବି। ଏବେ ଆମେ ଅଣ୍ଡାକେ ମସଲା ସାଙ୍ଗେ ଆମେ 4ରୁ 5 ମିନିଟ୍ କଷମା, ତ ଆମର୍ ତରକାରୀଟା ଭଲ୍ ଲାଗ୍‌ବା। ତୁରନ୍ତ ପାନି ଆଡ଼୍ ନି କରବେ। ତ ଇନେ ଦେଖୁଥିବେ, 4ରୁ 5 ମିନିଟ୍ ବାଦ୍ ମୁଇଁ ଇନେ ପାନିଟା ଆଡ଼୍ କରୁଛେଁ ଆଉ ଅଧା ଗ୍ଲାସ୍ ପାନି ଆଡ଼୍ କରିଛେଁ। ଯଦି ଆପଣକେ ପତଲା ଗ୍ରେଭି ଦରକାର, ତ ଆପଣ 1 ଗ୍ଲାସ୍ ପାନି ଆପଣ ଆଡ଼୍ କରିପାରବେ। ତ ପାନି ଦେଇକରି ମିଲେଇ ଦେଲା ବାଦ୍ ମୁଇଁ ଇନେ କଭର୍ କରିଦେଇଛେଁ। କଭର୍ କରି କରି 10 ମିନିଟ୍ ମୁଇଁ ତାକେ ଭଲ୍ କରି ଟିକେ ଫୁଟବାର୍ ଲାଗି ଦେବି। ଯେତେବେଲେ ଟିକେ ହାଲକା ଫୁଟି ଆସ୍‌ବା, ଆମେ ଇତାର୍ ଉପରେ ଆମେ ଧନିଆ ପତର୍ ଦେଇଦେମା। ଧନିଆ ପତର୍‌କେ ଭଲ୍ କରି ମିକ୍ସ କରିଦେମା ଆଉ ତାକେ କଭର୍ କରି କରି ଆମେ 10 ମିନିଟ୍ ଆଉ ଟିକେ ପକାମା। ତ ଇନେ ମିଲେଇ ଦେଇଛେଁ, ମିଲେଇ ସାରଲା ବାଦ୍ ମୁଇଁ ଏବେ କଭର୍ କରିଦେବି ଆଉ ଆମେ 10 ମିନିଟ୍ ତାକେ ଫୁଟବାର୍ ଲାଗି ଦେମା। ତ ଇନେ 10 ମିନିଟ୍ ହେଇଯାଇଛେ, ମୁଇଁ କଭର୍ ଖୋଲିକରି ଆପଣକେ ଦେଖଉଛେ। ଆଉ ଦେଖୁଥିବେ, ଆମର୍ ଅଣ୍ଡା ତରକାରୀ ପୁରାପୁରି ବହୁତ ବଢ଼ିଆ କରି ରେଡି ହେଇଯାଇଛେ। ଏବେ ଆମେ ଗ୍ୟାସ୍‌ଟାକେ ବନ୍ଦ କରିଦେମା। ଇନେ ଦେଖିପାରୁଥିବେ, ଆମର୍ ଅଣ୍ଡା ତରକାରୀ ପୁରାପୁରି ରେଡି ହେଇଯାଇଛେ। ଆଉ ମୁଇଁ ବେଶୀ ଗ୍ରେଭିକେ ପତଲା ନି କରି, ଆପଣକେ ଯଦି ପତଲା ଗ୍ରେଭି ଦରକାର ତ ପତଲା କରିପାରବେ। ଆଉ ଇନେ ଦେଖିପାରୁଥିବେ, ଆମର୍ ଅଣ୍ଡା ତରକାରୀ କେତେ ସୁନ୍ଦର ଦିଶୁଛେ। ମୁଇଁ ଇଟା ରୁଟି ସାଙ୍ଗେ ଖାଇବାର୍ ଲାଗି ବନେଇଥିଲି। ଆପଣ ଯଦି ଭାତ୍ ସାଙ୍ଗେ ଯଦି ଖାଇବେ ତ ଟିକେ ପତଲା ଗ୍ରେଭି ବି କରିପାରବେ। ତ ଇନେ ଦେଖିପାରୁଥିବେ, ଆମର ମସଲା ବି ବହୁତ ବଢ଼ିଆ କରି ହେଇଛେ ଆଉ ତାର କଲର୍ ବି ଦେଖୁଥିବେ, ବହୁତ ବଢ଼ିଆ ଆସିଛେ। ତ ଇଟା ମୁଇଁ ଗୋଟେ ପ୍ଲେଟ୍‌ରେ ବାହାର କରିଦଉଛେଁ, ଦେଖିପାରୁଥିବେ। ତ ଆଜିର ରେସିପି ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ବତାବେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ତ ଆଜି ଲାଗି ମୁଇଁ ରହେଲି, ମିଲମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.